ବହୁତ ଡିମାଣ୍ଡ ଅଛେ, ଯେତେ ଥର ଆସଲେ ବି ଆମର ପାଖେ ଷ୍ଟକ୍ ଆଉଟ୍ ହେଇଯାଏସି। ଏଟା ପୁରା ବୁନବା ଡିଜାଇନ ରେ ଆସି ଯାଉଛେ। କି ପାଟ ଭେରାଇଟି ସବୁ ଆମ ନିଜର ବୁନେଇ। ଆପଣ ମାନଙ୍କର ଭଲ ପାଇବାରେ ଦେଖୁନ୍ କେନ୍ତା ପାର୍ସଲ ମାନେ ଯାଉଛେ, ଅଲ୍ ଇଣ୍ଡିଆ ଯାଉଛେ ପୁରା। ଦେଖୁନ୍, କଟକ, ଭୁବନେଶ୍ୱର, ଗୁଜୁରାଟ ସବୁ ଯାଉଛେ। ଦେଖୁନ୍, ଜନେ ଦେଖଲେ ଜାନି ନାଇଁ ପାରେନ୍ ଏଟା ପାଟ ପିନ୍ଧିଛନ୍ କି କଟନ ପିନ୍ଧିଛନ୍। ପ୍ରାଇସ୍ ମାତ୍ର ଚିପ୍ ରେ ଚିପ୍ ଅଛେ। ଶୀଘ୍ର ଶୀଘ୍ର ଅର୍ଡର କରୁନ୍, ନାହେଲେ ଷ୍ଟକ୍ ଆଉଟ୍ ହେଇଯିବା। ଏଟା ହଉଛେ ବ୍ରାହ୍ମଣୀ ଶାଢୀ ବଲସନ୍। Latest pattern, unique design ରେ। ପେପର ବର୍ଡର ଉପରେ ଗୁଟେ ୟୁନିକ୍ ପ୍ୟାଟର୍ନ ରେ ଅଛେ ଦେଖୁନ୍। ସପ୍ତା ଉପରେ ତ ଆମର ହ୍ୟାଣ୍ଡଲୁମ୍ ପୁରା ଫେମସ୍ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କୁ ଆପଣ ମାନଙ୍କୁ ପୁଣି ଥରେ ସ୍ୱାଗତ କରୁଛୁ। ଆମର ଜାଗାଟା ହଉଛେ ସମ୍ବଲପୁର ବଡବଜାର, ଆଉ ସମଲେଇ ମନ୍ଦିର ପଟୁ ଆସଲେ ପଡବା 200 କିଲୋମିଟର, ଆଉ କ୍ଷେତରାଜପୁର ପଟୁ ଆସଲେ ପଡବା ହାଫ କିଲୋମିଟର। ଆପଣ ମାନେ ତ ଜାନିଛନ୍, ଆମନେ 300ରୁ ଷ୍ଟାର୍ଟିଂ ହେଇଯାଇଛି ସବୁ ଭେରାଇଟିର, ଆଉ ସବୁ ଭେରାଇଟିର ଏନୁ A two Z ମିଲି ଯାଇସି। ଆଉ ବିହାଘରିଆ ଲାଗି, ବରୁଘରିଆ ଲାଗି, ଆଉ ବେଭାର ଦେବା ଲାଗି ବହୁତ ଚିପ୍ ରୁ ଚିପ୍ ହୋଲସେଲ ରେଟ୍ ହିଁ ଲାଗ୍ସି। ଆପଣ ମାନେ ତ ସବୁ ଭଲ୍ ରେସ୍ପନ୍ସ ଦେଉଛନ୍ ବି, ଆଗକୁ ବି ହେନ୍ତି ରେସ୍ପନ୍ସ ଦେଉଥାଉନ୍, ଆଉ ନୂଆ ନୂଆ କଲେକ୍ସନ ମାନେ ଦେଖୁଥାଉନ୍। ଆଉ ଚାଲୁନ୍ ଟିକେ ଆଗ ଷ୍ଟାର୍ଟ କରିଦେମା। ଆମନ ତ 300ରୁ ଦେଖି ଦେଇଛନ୍, ଆଗ ଆଜି 600ରୁ ଦେଖିଦେମା। ଆଜି 600ରୁ ଦେଖମା, ନାଇଁ? ଆଜି 600ରୁ ଦେଖମା, ଦେଖୁନ୍। ଦେଖୁନ୍, ପିଓର କଟନ ରେ। ପୁରା 12 ହାତ ବାହାରବା। ମାତ୍ର 600 ଟଙ୍କା ଦେଖୁନ୍। 600 ଟଙ୍କାରେ ଏଇଟା। ଦେଖୁନ୍। ମୟୂର ଡିଜାଇନ ଆସି ଯାଉଛି ନାଇଁ? ଏମ୍ବ୍ରଏଡରୀ ରେ ଅଛି ଦେଖୁନ୍। ଏଇଟା ସବୁ 600? ଏଇଟା ସବୁ 600। ଯେନ୍ଟା ନେଲେ ବି 600 ଟଙ୍କା ପଡବା ଦେଖୁନ୍। ଦେଖୁନ୍, 600 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଗୋଟେ ଦେଖୁନ୍, 800 ଟଙ୍କା ଦେଖୁନ୍। 800 ଟଙ୍କାରେ ଦେଖୁନ୍। ଦେଖୁନ୍, 800 ଟଙ୍କାରେ। କଲର ଅପସନ ମାନେ ଦେଖୁନ୍। ଏଇଟା ସବୁ କଲର ଅପସନ। କଲର ଅପସନ। ଯେନ୍ଟା ନେଲେ ବି 800 ଟଙ୍କା ପଡବା ଦେଖୁନ୍। ଏଇଟା ସବୁ 800 ଟଙ୍କା। 800 ଟଙ୍କା ପଡବା। ଯାହାକେ ଯେନ୍ଟା ଭଲ ଅଛି, ସ୍କ୍ରିନଶଟ। ଆମନେ ଦେଖୁନ୍, ଆହୁରି ବି ଭେରାଇଟି ମାନ ଅଛେ। ଏଇଟା 1200 ଅଛେ, ଏଇଟା 1900 ଅଛେ, ଆହୁରି ବି ଚିପ୍ ରୁ ଚିପ୍ ର, ବେଭାର ଦେବା ଲାଗି ବହୁତ ସାରା କଲେକ୍ସନ ଅଛେ। ଖାଲି ସିମ୍ପଲ ଟିକେ ଦେଖେଇ ଦଉଛୁ ଆମେ। ହଁ, ହଁ। ଦେଖୁନ୍, ଏନେ ବହୁତ ସାରା କଲେକ୍ସନ ଅଛେ, ଡ୍ରେସ ସେଟ ର ବି କଲେକ୍ସନ ମାନ ଅଛେ, ପେଚୱାର୍କ ଶାଢୀ ବି ଅଛେ, ଜୋଡ ବି ଅଛେ ଆମନେ। ସବୁ। ଏଇ ଜୋଡଟା କେତେରୁ ଷ୍ଟାର୍ଟ ହେଇଯାଉଛେ? ଜୋଡଟା ଆମନେ ଷ୍ଟାର୍ଟ ହେଇଯାଉଛେ, ଦେଖୁନ୍। ଦେଖୁନ୍, ଏଇଟା ଯଥା ବାଲା। ହଁ। ଧୁତି ଗାମଛା ଆଟାଚ ଥିସି ନା? ଆଟାଚ ଥିସି, ଦେଖୁନ୍। ଏଇଟା ପାଟରେ ଆସୁଛେ? ହଁ, ଏଇଟା ମିକ୍ସ। ହଁ। ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ? ତାର ପ୍ରାଇସ୍ ହଉଛେ ମାତ୍ର 900 ଟଙ୍କା ଦେଖୁନ୍। 900 ଟଙ୍କାରେ? 900 ଟଙ୍କାରେ ଦେଖୁନ୍। ଏଇଟା ଖାଲି ସିମ୍ପଲ ଗୋଟେ ଦେଖାଯାଉଛି, ଦେଖୁନ୍ କେତେ ସାରା ଭେରାଇଟି ଏଇନେ ଥୁଆ ହେଇଛେ ଦେଖୁନ୍। ସବୁ କଲର ଅପସନ। ହଁ, ସବୁ ତ ଆମେ ଦେଖେଇ ନାଇଁ ପାରୁ। ଦୁକାନ କେ ଭିଜିଟ କରୁନ୍, ଜାନି ପାରବେ। ହଁ। ଚାଲୁନ୍, ଶାଢୀ ଟିକେ ଷ୍ଟାର୍ଟ କରିଦମା ଦେଖୁନ୍। ଏବେ ଦେଖୁନ୍, ସବୁ ଏଇଟା ବିହାଘରିଆ ଲାଗି ଷ୍ଟାର୍ଟ କରିଦମା। ହଁ, ବିହାଘରିଆ ଲାଗି ଦେଖୁନ୍। ଏଇଟା ଡବଲ ବର୍ଡର ରେ ନାଇଁ? ହଁ। ସୂତା ବର୍ଡର ଆସିଯାଇଛି। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ମେହେନ୍ଦି କଲର ର ଆଞ୍ଚଲ ଅଛେ ଆଉ ପିଙ୍କ କଲର ର ବଡି ଅଛେ। ଏତାର ପ୍ରାଇସ୍ ହଉଛେ ମାତ୍ର 4300 ଟଙ୍କା ଦେଖୁନ୍। 4300 ଟଙ୍କା। ଦେଖୁନ୍। ବ୍ଲୁ କଲର ଆଉ ରେଡ କଲର ର କମ୍ବିନେସନ ର ଅଛେ। ଏତାର ପ୍ରାଇସ୍ ହଉଛେ ମାତ୍ର 3200 ଟଙ୍କା ଦେଖୁନ୍। 3200 ଟଙ୍କା ଦେଖୁନ୍। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଛେ ଆଜି, ଦେଖିବେ ଖାଲି। ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା 3D pattern ଉପରେ। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା। ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 3300 ଟଙ୍କା ଦେଖୁନ୍। 3300 ଟଙ୍କାରେ। ଏଇଟା ଗୋଟେ ସୁମତି କଲର ରେ ନାଇଁ? ଏଇଟା ତ ବେଭାର ଦେବା ଲାଗି ବହୁତ ହି ସୁନ୍ଦର ହେଇଛେ। ଦେଖୁନ୍, ଏତାର ପ୍ରାଇସ୍ ହଉଛେ ମାତ୍ର 2900 ଟଙ୍କା ଦେଖୁନ୍। 2900 ଟଙ୍କାରେ ଏଇଟା। ମାତ୍ର 2900 ଟଙ୍କାରେ ବେଭାର ଦେବା ଲାଗି ବହୁତ ବଢିଆ ଲାଗବା ଦେଖୁନ୍। ଏଇଟା ଗୋଟେ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା କମ କମ ପ୍ରାଇସ୍ ଉପରେ ସବୁ ଆସି ଯାଉଛେ। ଏଇଟା ହଉଛେ ଆଞ୍ଚଲଟା। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟା ଗ୍ଲେଜ ବହୁତ ବି ସୁନ୍ଦର ଲାଗୁଛେ, ପିନ୍ଧିଲେ ବହୁତ ସୁନ୍ଦର ଲାଗବା। ଏଟାର ପ୍ରାଇସ୍ ହଉଛେ ମାତ୍ର 3300 ଟଙ୍କା ଦେଖୁନ୍। 3300 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ମୟୂର ଡିଜାଇନ ଉପରେ। ଆଉ ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 2900 ଟଙ୍କା ଦେଖୁନ୍। 2900 ଟଙ୍କାରେ। ଏଇଟା ଗୋଟେ ଆସିଗଲା ସପ୍ଟା ଡିଜାଇନ। ହଁ। ବାନ୍ଧ ସପ୍ଟା ଅଛେ। ଆଉ ଏତାର ଆଞ୍ଚଲଟା ଦେଖମା ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା, ବ୍ଲାକ କଲର। ଏଇଟା ହଉଛେ ତାର ଫୁଲ ବଡିଟା। ଏଟାର ପ୍ରାଇସ୍ ଚିପ୍ ରୁ ଚିପ୍ ଅଛେ, ମାତ୍ର 2700 ଟଙ୍କା ଦେଖୁନ୍। 2700 ଟଙ୍କାରେ? ହଁ। ଏଇଟା ଅଛେ, ଦେଖୁନ୍, 3D pattern ରେ ଏଇଟା ସପ୍ଟା ଡିଜାଇନ ବି ଆସି ଯାଉଛେ। ହଁ, ଏଇଟା ଦେଖୁନ୍, ତାର ଆଞ୍ଚଲଟା ସ୍ୱସ୍ତିକ ରେ ଅଛେ ଦେଖୁନ୍। ବ୍ଲାକ କଲର ର ଆଞ୍ଚଲ ଅଛେ। ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା। ତାର ପ୍ରାଇସ୍ ମାତ୍ର 3100 ଟଙ୍କା ଦେଖୁନ୍। 3100 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ଗୋଟେ ଦେଖୁନ୍। ଧଡ଼ି ସପ୍ଟା ବାଲା। ଧଡ଼ି ସପ୍ଟା ବାଲା ଦେଖୁନ୍। ଇ ଟାଇପ ରେ ତ ପାଟ ଦେଖିଥିବେ ଆପଣ ମାନେ, ଏଇଟା ଆସିଗଲା ସମ୍ବଲପୁରୀ ଶାଢୀରେ। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା ମେରୁନ କଲର ରେ ଅଛେ। ଏଇଟା ହଉଛେ ତାର ବଡିଟା। ଫୁଲ ବଡିଟା। ଇତାର ପ୍ରାଇସ୍ ହଉଛେ ମାତ୍ର 4200 ଟଙ୍କା ଦେଖୁନ୍। 4200 ଟଙ୍କାରେ ଆସି ଯାଉଛେ। ଆଉ ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛେ, ଏଇଟା ହାଫ ସପ୍ଟାରେ ନା? ହଁ। ଇଟା ହଉଛେ ଆଞ୍ଚଲଟା ତାର। ଇଟା ହଉଛେ ତାର ଆଞ୍ଚଲଟା। ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଇତାର ପ୍ରାଇସ୍ ମାତ୍ର ଚିପ୍ ହି ଚିପ୍ ରେଟ୍ ଲାଗବା। ଇତାର ପ୍ରାଇସ୍ ହଉଛେ ମାତ୍ର 2700 ଟଙ୍କା ଦେଖୁନ୍। 2700 ଟଙ୍କା। ହଁ, ଇଟା ଦେଖୁନ୍, ଆଉ ଗୁଟେ କଲର ଅପସନ ଦେଖୁନ୍। ଇଟା କଲର ଅପସନ ରେ। ଇତାର ପ୍ରାଇସ୍ ବି ମାତ୍ର 2700 ଟଙ୍କା ପଡବା। ସେମ୍ 2700 ଟଙ୍କାରେ। ହଁ। ସପ୍ଟା ପର ଉପରେ ତ ଆମର ଶ୍ରୀଶଙ୍କର ହ୍ୟାଣ୍ଡଲୁମ୍ ପୁରା ଫେମସ ଅଛେ। ସପ୍ଟା ପର ଉପରେ ବହୁତ ସାରା କଲେକ୍ସନ ଅଛେ ଦେଖୁନ୍। ଇଟା ଆସିଗଲା ସପ୍ଟାରେ ଦେଖୁନ୍। ସପ୍ଟା ପର। ରେଡ୍ ବ୍ଲାକ୍ କଲର। ଇଟା ହଉଛେ ଆଞ୍ଚଲ। ଇଟା ହଉଛେ ତାର ଆଞ୍ଚଲଟା, ରେଡ୍ କଲର ଆଞ୍ଚଲ ଅଛେ। ଇଟା ହଉଛେ ତାର ଫୁଲ ବଡିଟା। ପ୍ରାଇସ୍ ଟା ଏଟା? ଇତାର ପ୍ରାଇସ୍ ହଉଛେ ମାତ୍ର 4400 ଟଙ୍କା ଦେଖୁନ୍। 4400 ଟଙ୍କାରେ। ତାର ବାଦ ଇଟା ଦେଖମା, ଆସିଗଲା। ଇଟା ବି ୟେଲୋ କଲର ରେ ଅଛି ଆଉ maroon colour. Maroon colour combination ରେ ଅଛି ଦେଖୁନ୍। ତାର ଇଟା ହଉଛେ ଆଞ୍ଚଲଟା ତାର। ଇଟା ହଉଛେ ତାର ଆଞ୍ଚଲଟା, ଇନେ ବ୍ଲାଉଜ ପିସ୍ ବାହାରି ପଡବା, ମେରୁନ କଲର ର ଆଞ୍ଚଲ ଅଛେ। ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଇତାର ପ୍ରାଇସ୍ ହଉଛେ ମାତ୍ର 5400 ଟଙ୍କା ଦେଖୁନ୍। 5400। 400 ଟଙ୍କା ଦେଖୁନ୍। ଇଟା ଗୁଟେ ବି ସପ୍ଟା ଡିଜାଇନ ରେ ଆସିଗଲା। ସପ୍ଟା ଡିଜାଇନ ଆସବା। ସପ୍ଟାରେ ଅଛେ ଇଟା, ଆଉ ମିଲନ ଡିଜାଇନ ବି ଆସି ଯାଉଛେ ନା? ଆଉ ତାର ଆଞ୍ଚଲ, ଏଇଥିରେ ବ୍ଲାଉଜ ପିସ୍ ମାନେ ନା ଆସେ? ନାଇଁ, ଏଥିରେ ବ୍ଲାଉଜ ପିସ୍ ନା ଆସେ। ଦେଖୁନ୍, ଇଟା ହଉଛେ ତାର ଆଞ୍ଚଲଟା। ହଁ। ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ପ୍ରାଇସ୍ ଟା ଏଇଟା? ଏଟାର ପ୍ରାଇସ୍ ଟା ହଉଛେ ମାତ୍ର 6000 ଟଙ୍କା ଦେଖୁନ୍। 6000 ଟଙ୍କାରେ। 6000 ଟଙ୍କା। ଏଇଟା ଗୋଟେ ସପ୍ଟା ଡିଜାଇନ ର ଦେଖୁନ୍। ଏଇଟା ବର୍ଡର ଟା ଦେଖୁନ୍, ପୁରା ୟୁନିକ୍ ଅଛି ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖମା, ତାର ଆଞ୍ଚଲଟା ଦେଖୁନ୍, ଝୁଣ୍ଟି କାଟଲା ତାହେଲେ କାମ ହେଇଛେ ନି? ହଁ, ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ଫୁଲ ବଡି। ଏଇଟା ହଉଛେ ତାର ଫୁଲ ବଡିଟା। ଏଟାର ପ୍ରାଇସ୍ ବି ମାତ୍ର 5400 ଟଙ୍କା ଦେଖୁନ୍। 5400 ଟଙ୍କାରେ। ଯେନ୍ଟା ବି ଆପଣ ମାନଙ୍କୁ ଚଏସ୍ ଲାଗୁଛେ, ସ୍କ୍ରିନଶଟ ନଉନ୍, ହ୍ୱାଟ୍ସଆପ ରେ ମେସେଜ କରୁନ୍। ମେସେଜ କଲା ପରେ, ପେମେଣ୍ଟ କଲା ପରେ ଆମେ ପଠେଇଦେମୁ ପୋଷ୍ଟାଲ ରେ। ଆଉ ଆମର ଭିଡିଓ ତ ଏବେ ଫେସବୁକ ରେ ଆଉ ଇନଷ୍ଟା ରେ ବି ଆସିଗଲାନ। ଏଇଟା ହଉଛେ ତାର ଆଞ୍ଚଲଟା। ଆଉ ଆପଣ ମାନେ ଫେସବୁକ, ଇନଷ୍ଟା ରେ ବି ଆପଣ ମାନେ ଦେଖି ପାରବେ। ଏଇଟା ପ୍ରାଇସ୍ ଟା କାଣା ରହବା? ଏଟାର ପ୍ରାଇସ୍ ଟା ହଉଛେ ମାତ୍ର 4500 ଟଙ୍କା ଦେଖୁନ୍। 4500 ଟଙ୍କାରେ। ଦେଖୁନ୍, ପେପର ବର୍ଡର ଉପରେ ଗୁଟେ ୟୁନିକ୍ ପ୍ୟାଟର୍ନ ରେ ଅଛେ ଦେଖୁନ୍। ଯେନ୍ଟା କି ସାଙ୍ଗେ ସାଙ୍ଗେ ବୁକିଂ ହେଇଯାଇସି। ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା ଦେଖୁନ୍। ଆଞ୍ଚଲ ଇଟା ପୁରା ଉତ୍କଳ ଲକ୍ଷ୍ମୀ ମିତାଲ ଅଛେ ନା? ହଁ, ଇଟା ହଉଛେ ଆଞ୍ଚଲଟା। ଏନେ ବ୍ଲାଉଜ ପିସ୍ ବାହାରି ପଡବା। ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ତାର ଫୁଲ ବଡିଟା। ଇତାର ପ୍ରାଇସ୍ ହଉଛେ ମାତ୍ର 5500 ଟଙ୍କା ଦେଖୁନ୍। 5500 ଟଙ୍କାରେ ଆସି ଯାଉଛେ। ଦେଖୁନ୍। ଇଟା ଗୁଟେ ପଦ୍ମ ଫୁଲ ଡିଜାଇନ ରେ। ପଦ୍ମ ଫୁଲ ଆର୍ ମୟୂର ଡିଜାଇନ। ଗୁରବାର ଲାଗି ବଢିଆ ଅଛେ। ଇଟା ହଉଛେ ଆଞ୍ଚଲଟା। ଆଞ୍ଚଲଟା ଦେଖୁନ୍। ମୟୂର ରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ, ପର୍ପଲ କଲର ର ଅଛେ। ଏନେ ବ୍ଲାଉଜ ପିସ୍ ନାଇଁ ବାହାରେ। ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ପ୍ରାଇସ୍ ଟା ଏଟାର କାଣା ରହୁଛେ? ପ୍ରାଇସ୍ ଟା ହଉଛେ ତାର 5700 ଟଙ୍କା ମାତ୍ର। ପର୍ପଲ ବ୍ଲାକ ରେ ଅଛେ, ଇଟା ହଉଛେ ଆଞ୍ଚଲଟା ତାର। ଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍, ଝୁଟି କାମ ଉପରେ ଅଛେ ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଇତାର ପ୍ରାଇସ୍ ବି ମାତ୍ର ଚିପ୍ ରୁ ହି ଚିପ୍ ଲାଗବା, 5400 ଟଙ୍କା ଲାଗବା। 5400 ଟଙ୍କାରେ। ଏଇଟା ଗୋଟେ ଆସିଲା ସପ୍ଟା ଡିଜାଇନ। ଦେଖୁନ୍, ଯଦି ସମ୍ବଲପୁରୀ ଉପରେ ସପ୍ଟା ହେଇଛେ ତ ବହୁତ ବଢିଆ ଲାଗ୍ସି। ଆଉ ଏଇଟା ଦେଖୁନ୍, କେତେ ସୁନ୍ଦର କଲେକ୍ସନ ଟେ ଅଛେ। ଦେଖୁନ୍, ୱିଥ୍ ପାଟ ବର୍ଡର ର ଅଛେ। ହଁ। ବହୁତ ହି ସୁନ୍ଦର କଲେକ୍ସନ। ଏଇଟା ହଉଛେ ଫୁଲ ବଡି। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ଟା ଏଇଟା? ଇତାର ପ୍ରାଇସ୍ ହଉଛେ ମାତ୍ର 5300 ଟଙ୍କା ଦେଖୁନ୍। 5300 ଟଙ୍କାରେ ଆସି ଯାଉଛେ। ଏଇଟା ହଉଛେ ତାର ଆଉ ଗୋଟେ କଲର ଅପସନ ଦେଖୁନ୍। ଆସି ଯାଉଛେ ମାତ୍ର 5300 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ। ଆମନେ ଯେତେ ବି ବାହାରବା ଖାଲି ମିଲନ ଉପରେ ବି ବାହାରବା, ହଁ। ଆଉ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନ ବାହାରବା। ଥରେ ଭିଜିଟ କରିକି ଦେଖୁନ୍, ଏଇଟା ହଉଛେ ଜାନି ପାରବେ। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ଟା ଏଟାର କାଣା ରହବା? ଏଟାର ପ୍ରାଇସ୍ ଟା ହଉଛେ ମାତ୍ର 4600 ଟଙ୍କା ଦେଖୁନ୍। 4600 ଟଙ୍କାରେ ଏଇଟା ଆସି ଯାଉଛେ। ଆମର ଭିଡିଓଟା ଭଲ ଲାଗୁଛେ ବେଲେ ଆମର ଚ୍ୟାନେଲ କେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍। ଆଉ ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସି ଯାଇଛେ। ଏଇଟା ଗୋଟେ ଦେଖୁନ୍, ଆସିଗଲା। ଏଇଟା ହଉଛେ ଦେଖୁନ୍, ତାର ଆଞ୍ଚଲଟା କେତେ ଗର୍ଜିୟସ୍ ଲାଗୁଛେ, କେତେ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହଉଛେ ତାର ବର୍ଡରଟା, ରୁଦ୍ରାକ୍ଷ ବର୍ଡର ଅଛେ। ହଁ। ଏନେ ବ୍ଲାଉଜ ପିସ୍ ବାହାରି ପଡବା। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ଟା ଏଇଟା? ବହୁତ ହି ସୁନ୍ଦର ଲାଗବା। ଏଇଟା ସବୁ ଏଜ ର ଲେଡିଜ ମାନେ ପିନ୍ଧି ପାରବେ ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 8400 ଟଙ୍କା ଦେଖୁନ୍। 8400 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ଆସି ଯାଇଛେ ପାଟଲି ଡିଜାଇନ ଏଇଟା। ପାଟଲି ଡିଜାଇନ ରେ। ହଁ। ଦେଖୁନ୍, ବହୁତ ଦିନ ବାଦ ସମ୍ବଲପୁରୀ ଶାଢ଼ୀର ପାଟଲି ଡିଜାଇନ ଆସି ଗଲା। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ଏଇଟା ହଉଛେ ତାର ବଡିଟା। ଏଇଟା ପଡବା ଆମର ସେ କୁଚରେ। ଆଉ ଏଇଟା ପଡବା ଆମର ସୋଲ୍ଡର ପଡବା। ପାଟଲି ଡିଜାଇନ ରେ ଅଛି। ପାଟଲି ଡିଜାଇନ। ଏଟାର ପ୍ରାଇସ୍ ହଉଛେ ମାତ୍ର 6900 ଟଙ୍କା ଦେଖୁନ୍। 6900 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ତାର ବାଦ। ଯେନ୍ଟା ଆମେ ଥମ୍ବନେଲ ରେ ଦିଆ ହେଇଛେ ଦେଖୁନ୍। ଥମ୍ବନେଲ ର କଲେକ୍ସନ ଟା ଏଇଟା। ଆଉ ଏଇଟା ଅଛି ଷ୍ଟାର ସପ୍ଟାରେ ନା? ଷ୍ଟାର ସପ୍ଟାରେ ଅଛି। ଆଞ୍ଚଲଟା ଇତାର ଫାର୍ଷ୍ଟ ଦେଖିଦେମା। ଇ ଶାଢୀ ତ ବହୁତ ହି ଡିମାଣ୍ଡ ଅଛେ, ଦେଖୁନ୍। ଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା। ତାର ପ୍ରାଇସ୍ ହଉଛି ମାତ୍ର 10,500 ଟଙ୍କା, ଦେଖୁନ୍। 10,500 ଟଙ୍କାରେ। ଆଉ ନ୍ୟୁ ନ୍ୟୁ କଲେକ୍ସନ ମାନ ବି ହିଁ ଆସିଯାଇଛେ, ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆସିଗଲା ପୁରା ୟୁନିକ୍ ପ୍ୟାଟର୍ନ ଉପରେ। ଦେଖୁନ୍। ଲେଟେଷ୍ଟ ପ୍ୟାଟର୍ନ, ୟୁନିକ୍ ଡିଜାଇନରେ। ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ତାର ଆଞ୍ଚଲଟା, ଆଞ୍ଚଲଟା କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆଉ ତାର ମାଛ ବର୍ଡର ବହୁତ ହି ସୁନ୍ଦର ଲାଗୁଛେ, ବାଇଗଣୀ କଲରର। ଏଇଟା ହଉଛି ଫୁଲ ବଡିଟା। ବଡିଟା। ତାର ବଡି ତ ବହୁତ ହି ସୁନ୍ଦର ଲାଗୁଛେ, ପୁରା ଅସମ। ଏତାର କପଡ଼ା କ୍ୱାଲିଟି ତ ଏକ ନମ୍ବର କପଡ଼ା କ୍ୱାଲିଟି। ଏତାର ପ୍ରାଇସ୍ ହଉଛି ମାତ୍ର 8500 ଟଙ୍କା, ଦେଖୁନ୍। 8500। 8500 ଟଙ୍କାରେ ବହୁତ ସୁନ୍ଦର କଲେକ୍ସନରେ ମିଳିଯିବା, ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖିଦଉନ୍। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗ୍ସି ଆଉ ବହୁତ ଲୋକ ପସନ୍ଦ ବି କରୁଛନ୍ ଏଇଟା। ଏଇଟା ହଉଛି ଆଞ୍ଚଲଟା। ତାର ଆଞ୍ଚଲଟା କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆଉ ଫୁଲ ବଡି ବି ଗର୍ଜିୟସ୍। ଏଇଟା ହଉଛେ ଅଛି। ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ମାତ୍ର 8000 ଟଙ୍କା, ଦେଖୁନ୍। 8000 ଟଙ୍କାରେ। ମାତ୍ର 8000 ଟଙ୍କାରେ ବହୁତ ସୁନ୍ଦର କଲେକ୍ସନରେ ମିଳିଯିବା, ଦେଖୁନ୍। ପୁରା ବେଷ୍ଟ ପ୍ୟାଟର୍ନ, ବେଷ୍ଟ କ୍ୱାଲିଟି ଆସିଯାଇଛେ। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ କେତେ ମସ୍ତ ଅଛେ। ଡିମାଣ୍ଡ ଅଛେ ଶାଢୀର, ବହୁତ ଡିମାଣ୍ଡ ଅଛେ। ଇ ଶାଢୀର? ହଁ, ଯେତେ ଥର ଆସିଲେ ବି ଆମର ପାଖେ ଷ୍ଟକ୍ ଆଉଟ ହେଇଯାଏସି। ଦେଖୁନ୍। ଏଇଟା ହଉଛି ଆଞ୍ଚଲ। ଏଇଟା ହଉଛି ତାର ଆଞ୍ଚଲଟା। ସେମ୍ ବଡି ଡିଜାଇନ ଭିତରେ ଅଛି ନି? ହଁ, ଏଇଟା ହଉଛି ତାର ବ୍ଲାଉଜ ପିସ୍‌ର ୱାର୍କ ବାହାରବା। ଏଇଟା ବି ୱାର୍କ ଅଛି, ଫୁଲ ୱାର୍କ। ହଁ। ସେମ୍ ବଡି ଡିଜାଇନ ଭିତରେ ଅଛି। ହଁ, ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ବି ହଉଛି ମାତ୍ର 8500 ଟଙ୍କା, ଦେଖୁନ୍। 8500 ଟଙ୍କାରେ ଏଇଟା ଆସିଯାଉଛି। ଦେଖୁନ୍, ଆଉ ଗୋଟେ କଲର ଅପସନ ଦେଖୁନ୍। ଦୁଇଟା କଲର ଆସିଯାଉଛି ନି? ହଁ। ସେମ୍ 8500। ଆଜ୍ଞା। ହଁ। ଦେଖୁନ୍। ଆଉ ଗୋଟେ ଫ୍ୟାନ୍ସି ବର୍ଡରରେ ଅଛେ, ଦେଖୁନ୍। ଏଇଟା ଗୋଟେ ଫ୍ୟାନ୍ସି ବର୍ଡରରେ ଆସିଗଲା, ଦେଖୁନ୍। ଏନ୍ତା ବର୍ଡର କାହିଁ ନାଇଁ ଦେଖିଥିବେ। ଆଉ ତାର ଏଇଟା ହଉଛି ଆଞ୍ଚଲଟା ତାର ହାତୀ ଡିଜାଇନରେ। ଆମର ଦୁକାନ ଖାଲି ୟୁନିକ୍ ପ୍ୟାଟର୍ନ ହିଁ ଆଇସି, ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା, ଏତାର ବ୍ଲାଉଜ ପିସ୍‌ର ୱାର୍କ ଅଛେ, ଏତାର ବର୍ଡର ତ ବହୁତ ହି ସୁନ୍ଦର ଲାଗୁଛେ, ଦେଖୁନ୍। ଏଇଟା ହଉଛି ତାର ଫୁଲ ବଡି। ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ହଉଛି ମାତ୍ର 8600 ଟଙ୍କା, ଦେଖୁନ୍। 8600 ଟଙ୍କା। ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଇଟା ବି ଫ୍ୟାନ୍ସି ବର୍ଡର ଅଛେ, ଦେଖୁନ୍। ଫ୍ୟାନ୍ସି ବର୍ଡରରେ ପୁରା ୟୁନିକ୍ ପ୍ୟାଟର୍ନ ପୁରା। ଦେଖୁନ୍, ଏଇଟା ହଉଛି ତାର ଆଞ୍ଚଲଟା। ହାତୀ ଡିଜାଇନ। ହାତୀ ଡିଜାଇନ ୱାର୍କ। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ହଉଛି ତାର ଫୁଲ ବଡିଟା, ଦେଖୁନ୍। ଆଉ ପ୍ରାଇସଟା ଏତାର କାଣା ଆସବା? ଏତାର ପ୍ରାଇସ୍ ହଉଛି ମାତ୍ର 8600 ଟଙ୍କା, ଦେଖୁନ୍। 8600 ଟଙ୍କାରେ। ଦେଖୁନ୍, ବିହାଘରିଆ ଲାଗି ଯେତେ ଜଲଦି ହଉଛେ ଟିକେ ବୁକିଂ କରୁନ୍। ଆଉ ଆପଣମାନେ ଯଦି ଭିଜିଟ କରବେ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍‌କେ ତ ପୁରା ୟୁନିକ୍ ୟୁନିକ୍ ପ୍ୟାଟର୍ନ ଦେଖବାର୍ କେ ପାଇବେ। ଏଇଟା ହଉଛି ଆଞ୍ଚଲଟା। ଏଇଟା ହଉଛି ତାର ଆଞ୍ଚଲଟା। ଆଉ ଏଇଟା ହଉଛି ତାର ବ୍ଲାଉଜ ପିସ୍, ଏଇଟା ହଉଛି ତାର ଫୁଲ ବଡିଟା, ଦେଖୁନ୍। ଆଉ ପ୍ରାଇସଟା ଏତାର କାଣା ରହବା? ତାର ପ୍ରାଇସଟା ହଉଛି ମାତ୍ର 6800 ଟଙ୍କା, ଦେଖୁନ୍। 6800 ଟଙ୍କାରେ। 6800ରେ ବହୁତ ସୁନ୍ଦର କଲେକ୍ସନଟେ ମିଲି ଯାଇ ପାରୁଛେ, ଦେଖୁନ୍। ନେକ୍ସଟ କଲେକ୍ସନଟା ମିଲନ ଡିଜାଇନ, ଏଇଟା ଆସିଲା ଲହରୀ ଡିଜାଇନ। ଲହରୀ ଡିଜାଇନ ଦେଖୁନ୍। ଲହରୀ ଡିଜାଇନରେ ଷ୍ଟାଣ୍ଡାର୍ଡ ବର୍ଡରରେ ଆପଣମାନଙ୍କୁ ଏଇ କଲେକ୍ସନଟା ମିଲିଯିବା। ଦେଖୁନ୍। ଆଉ ଏତାର ଆଞ୍ଚଲଟା ଟିକେ ଦେଖିବା। ଏଇଟା ଦେଖୁନ୍ ଆଞ୍ଚଲଟା। ଆଞ୍ଚଲଟା ପୁରା ସଫା କାମରେ ଅଛେ। ଆଉ ତାର ରୁଦ୍ରାକ୍ଷ ବର୍ଡର ଅଛେ, ଦେଖୁନ୍। ହଁ। ବହୁତ ହି ସଫା କାମରେ ଅଛେ। ଏଇଟା ହଉଛି ତାର ଫୁଲ ବଡିଟା, ଦେଖୁନ୍। ଏତାର ପ୍ରାଇସ୍ ମାତ୍ର ଚିପ୍‌ରେ ଚିପ୍ ଅଛେ, ମାତ୍ର 6500 ଟଙ୍କା, ଦେଖୁନ୍। 6500 ଟଙ୍କାରେ ଏଇଟା ଆସିଯାଉଛେ। ଏନ୍ତା ତ ବହୁତ ସାରା ଇନୁ କଲେକ୍ସନ ଅଛି। ଆଉ ଭିଡିଓଟା କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନରେ ଜଣାବେ। ଆଉ ଭିଡିଓଟା ଭଲ୍ ଲାଗୁଥିଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀକେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଏଇଟା ଗୋଟେ ଆସିଗଲା ମିଲନ ଡିଜାଇନରେ। ଏଇଟା ଗୋଟେ ଦେଖୁନ୍, ତାର ଆଞ୍ଚଲଟା, ଯେ ତାର ଫୁଲ ବଡିଟା। ଇତାର ପ୍ରାଇସ୍ ବି ହଉଛେ ମାତ୍ର 6500 ଟଙ୍କା, ଦେଖୁନ୍। 6500ରେ। 6500 ଟଙ୍କା, ଦେଖୁନ୍। ପ୍ରାଇସ୍ ୱାଇଜ, ଡିଜାଇନ ୱାଇଜ ବହୁତ ସୁନ୍ଦର କଲେକ୍ସନଟେ ଆସିଗଲା। ବହୁତ ଲୋକ ସମ୍ବଲପୁରୀ କହିଲେ ତ ସପ୍ଟାକେ ବୁଝସନ୍, ଆଉ ଏଇଟା ସପ୍ଟାରେ ବହୁତ ବଢିଆ କଲେକ୍ସନଟେ ଅଛି। ଦେଖୁନ୍, ଇତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା କେତେ ଗର୍ଜିୟସ୍ ଲାଗୁଛେ, କେତେ ଝୁଟି କାମରେ ଅଛେ, ଦେଖୁନ୍। ଏନେ ବ୍ଲାଉଜ ପିସ୍ ନାଇଁ ଆସେ ସପ୍ଟା ପର ଲାଗି। ହଁ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା। ଇତାର ପ୍ରାଇସ୍ ବି ମାତ୍ର 6500 ଟଙ୍କା, ଦେଖୁନ୍। 6500 ଟଙ୍କାରେ ଏଇଟା ଆସିଯାଉଛେ। ଛୋଟ ଛୋଟ ସପ୍ଟାରେ। ଛୋଟ ଛୋଟ ସପ୍ଟାରେ। ଏଇଟା ଗୁରୁବାର କରବା ଲାଗି ବହୁତ ବଢିଆ ଅଛି। ହଁ। ଏଇଟା ଅଛି ଲାଇଟ କଲର ଉପରେ, ଏଇଟା ହଉଛି ଆଞ୍ଚଲଟା। ଏଇଟା ହଉଛି ତାର ଆଞ୍ଚଲଟା। ଏଇଟା ହଉଛି ତାର ଫୁଲ ବଡିଟା। ପ୍ରାଇସଟା ଏଇଟା? ଏତାର ପ୍ରାଇସଟା ହଉଛି ମାତ୍ର 7500 ଟଙ୍କା, ଦେଖୁନ୍। 7500ରେ। 500 ଟଙ୍କା, ଦେଖୁନ୍। ଏଇଟା ଗୋଟେ ୟେଲୋ କଲରରେ ଆସିଗଲା ନା? ଏଇଟା ହଉଛି ବ୍ରାହ୍ମଣୀ ଶାଢୀ ବୋଲସନ୍। ବ୍ରାହ୍ମଣୀ ଶାଢୀ। ଏତାର ଡିମାଣ୍ଡ ବହୁତ ଅଛେ। ହଁ, ଡିମାଣ୍ଡିଂ କଲେକ୍ସନଟେ ପୁରା। ହଁ, ଦେଖୁନ୍, ଆଞ୍ଚଲଟା କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆଉ କେତେ ଛୋଟ ଛୋଟ କାମରେ କେତେ ବହୁତ ସୁନ୍ଦର ଲାଗୁଛେ। ଏଇଟା ହଉଛି ତାର ଫୁଲ ବଡିଟା। ଏଇଟା ହଉଛି ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛି ମାତ୍ର 7400 ଟଙ୍କା, ଦେଖୁନ୍। ଗୋଟେ ଆସିଗଲା ଦେଖୁନ୍ ଇ କଲେକ୍ସନଟା। ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନ ରେ ଅଛେ ଏଇଟା। ଏଇଟା ତ ଦେଖବାର୍ ଲାଗି ଏତେ ଭଲ୍ ଲାଗୁଛେ, ପିନ୍ଧଲେ ଆଉ ବି ଭଲ୍ ଲାଗବା। ଏଇଟା ହଉଛେ ଆଞ୍ଚଲଟା। ଏଇଟା ହଉଛେ ତାର ଆଞ୍ଚଲଟା, ମେରୁନ କଲର ଆଞ୍ଚଲ ଅଛେ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଇଟା ବହୁତ ସୁନ୍ଦର ଲାଗୁଛେ। ଇତାର ପ୍ରାଇସ୍ ହଉଛେ ମାତ୍ର 8500 ଟଙ୍କା ଦେଖୁନ୍। 8500 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ ଆସିଗଲା, ଦେଖିଦଉନ୍। ଏଇଟା ରେଡ୍ କଲର ଆଉ ବ୍ଲାକ୍ କଲର ସବଟାରେ ଆସିଯାଉଛେ। ଏଇଟାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା, ଦେଖୁନ୍। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା ଚଢେଇ କାମରେ ଅଛେ, ବହୁତ ସୁନ୍ଦର ଲାଗୁଛେ, ଗର୍ଜିୟସ୍ ଲାଗୁଛେ। ଆଉ ତାର ବର୍ଡର ତ ବହୁତ ହି ସୁନ୍ଦର ଲାଗୁଛେ ପୁରା। ଆଉ କପଡ଼ା କ୍ୱାଲିଟି ତ 120 ସୂତା। ଦେଖୁନ୍, ଇତାର ପ୍ରାଇସ୍ ହଉଛେ ମାତ୍ର 6500 ଟଙ୍କା ଦେଖୁନ୍। 6500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନରେ ନା? ହଁ। ଆଉ ଡବଲ ବର୍ଡର ଏଇଟା ଆସିଯାଉଛେ, ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା ଦେଖୁନ୍। ଦେଖୁନ୍। ଆଇନା ଦେଖା ଆଞ୍ଚଲ ଅଛି ଦେଖୁନ୍। ଦେଖୁନ୍। ଏଇଟା ହଉଛେ ଫୁଲ ବଡି। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଇତାର ପ୍ରାଇସ୍ ହଉଛେ ମାତ୍ର 8000 ଟଙ୍କା ଦେଖୁନ୍। 8000 ଟଙ୍କା। 8000। ଏଇଟା ଗୋଟେ ଦେଖୁନ୍, କୋଣାର୍କ ପ୍ୟାଟର୍ନ ରେ ଅଛେ ଦେଖୁନ୍। କଲର କମ୍ବିନେସନ କେନ୍ତା ଲାଗୁଛେ ଟିକେ ଦେଖୁନ୍। ବହୁତ ଲୋକ କହୁଥିଲେ କୋଣାର୍କ ପ୍ୟାଟର୍ନ ଉପରେ ଶାଢୀ ଆନୁନ୍ ବୋଲି। ଏଇଟା ଆସିଗଲା ଦେଖୁନ୍ କୋଣାର୍କ ପ୍ୟାଟର୍ନ ରେ। ଦେଖୁନ୍, ଇତାର ଆଞ୍ଚଲଟା ବହୁତ ହି ସୁନ୍ଦର ଲାଗୁଛେ ଆଉ ଗର୍ଜିୟସ୍ ଲାଗୁଛେ। ବଡିଟା ବି ଏଇଟା ପୁରା ପାଟ ଭଳିଆ ଲାଗୁଛେ ଦେଖୁନ୍। ହଁ। ଜନେ ଦେଖଲେ ଜାନି ନାଇଁ ପାରେନ୍ ଏଇଟା ପାଟ ପିନ୍ଧିଛନ୍ କି କଟନ ପିନ୍ଧିଛନ୍ ବୋଲି। ଇତାର ପ୍ରାଇସ୍ ହଉଛେ ମାତ୍ର 8500 ଟଙ୍କା ଦେଖୁନ୍। 8500 ଟଙ୍କାରେ ଏଇଟା ଆସିଯାଉଛେ। ଆଉ ଗୋଟେ କଲେକ୍ସନ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ପାଟ ଭଳିଆ ସାଇନ୍ ଆସୁଛେ। ଆଉ ହେଇ ମଲ୍ଟି କଲର ରେ ଅଛେ, ବାକି ଅଲଗା ଡିଜାଇନ ଅଛେ ନା? ଅଲଗା କଲର କମ୍ବିନେସନ ରେ ଅଛେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା। ଚକ୍ର ଡିଜାଇନ ଉପରେ ଅଛେ। ଆଉ ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏତାର କଲର କମ୍ବିନେସନ ବହୁତ ହି ସୁନ୍ଦର ଲାଗୁଛେ। ଏତାର ପ୍ରାଇସ୍ ହଉଛେ ମାତ୍ର 8500 ଟଙ୍କା ଦେଖୁନ୍। ଏଇଟା 8500 ଟଙ୍କା। ଶୀଘ୍ର ଶୀଘ୍ର ଅର୍ଡର କରୁନ୍, ନାହେଲେ ଷ୍ଟକ୍ ଆଉଟ ହେଇଯିବା। ଏଇଟା ବି ସବଟା ଡିଜାଇନ ରେ ଆସିଯାଇଛେ। ଆଉ ତାର ଆଞ୍ଚଲଟା ପହଲା ଦେଖିଦେମା। ଏଇଟା ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା, ବଡିଟା। ଇତାର ପ୍ରାଇସ୍ ବି ହଉଛେ ମାତ୍ର 8500 ଟଙ୍କା ଦେଖୁନ୍। ଜବରଦସ୍ତ କଲେକ୍ସନ ରେ ଦେଖୁନ୍। ଏଇଟା ଆସି ଯେନ୍ଟା କି ଦେଖୁନ୍, ଆମର ବୁନକାର ମାନଙ୍କର ଅଛେ ଦେଖୁନ୍, ସବୁ ଯେନ୍ ମାନେ ବୁନସନ୍ ପୁରା ସବୁ ଅଛେ ଏନେ, ସବୁ ଭେରାଇଟିର ଅଛେ। ପୁରା ଫୁଲ ଟିକେ ଦେଖିଦେମା ଏଇଟା। ହଁ। ଦେଖୁନ୍। ଆଗ ଆଞ୍ଚଲଟା ଦେଖିଦଉନ୍। ଆଞ୍ଚଲରେ ବି ହେଇ ଟାଇପ ରେ ଅଛି। ହଁ, ଦେଖୁନ୍। ଯେନ୍ଟା ଆମର ବୁନବାର ଏଇଟା ଲାଗ୍ସି, ସେଟା ସବୁ ଇନେ ଅଛେ ଦେଖୁନ୍। ଏଇଟା ବୁନବାର ସବୁ ଡିଜାଇନ ଆସି ସବୁ ଡିଜାଇନ ର ଆସିଯାଇସି। ହଁ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ବଡିରେ ବି ପୁରା ଫୁଲ, ଏଇଟା ପୁରା ବୁନବାର ଡିଜାଇନ ରେ ଆସି ଯାଉଛେ। ୱିଥ ମାଛ ବର୍ଡର ଅଛେ ଦେଖୁନ୍। ମସ୍ତ କଲେକ୍ସନ ଟେ ଏଇଟା, ଖାସ ବୁନକର ଭାଇ ମାନେ ଏଇଟା ବୁନିଛନ୍, କେତେ ସୁନ୍ଦର କଲେକ୍ସନ ଟେ। ପ୍ରାଇସ୍ ହଉଛେ ମାତ୍ର 10,100 ଟଙ୍କା ଦେଖୁନ୍। 10,100 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍। ଆଉ ଗୋଟେ ୟୁନିକ୍ ପ୍ୟାଟର୍ନ ଟେ ଦେଖିଦଉନ୍। ଏଇଟା ଗୋଟେ ଆସିଗଲା ପୁରା ବେଷ୍ଟ କଲେକ୍ସନ ଟେ। ଆଉ ଏତାର ଆଞ୍ଚଲଟା ଆମେ ଦେଖିଦେମା, ଦେଖମା। ଗ୍ରେ କଲର ରେ ଆଞ୍ଚଲଟା ଅଛି ନା? ହଁ, ଏଇଟା ଗ୍ରେ କଲର ରେ ଆଞ୍ଚଲଟା ଅଛି ଦେଖୁନ୍। ହାତୀ ଡିଜାଇନ ଉପରେ। ହାତୀ ଡିଜାଇନ ଉପରେ ଅଛି ଦେଖୁନ୍। ହଁ। ମସ୍ତ ଲାଗୁଛେ ପୁରା କଲର କମ୍ବିନେସନ। ଯିଏ ବି ପିନ୍ଧବେ ବହୁତ ସୁନ୍ଦର ଦେଖାଯିବେ ଏଇ ଶାଢୀଟା। ଆଉ ଏଇଟା ହଉଛେ ଫୁଲ ବଡି। ଏଇଟା ହଉଛେ ତାର ଫୁଲ ବଡିଟା। ପ୍ରାଇସ୍ ଟା ହଉଛେ ମାତ୍ର 12,500 ଟଙ୍କା ଦେଖୁନ୍। 12,500 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ଆପଣ ମାନଙ୍କର ଭଲ ପାଇବାରେ ଦେଖୁନ୍ କେନ୍ତା ପାର୍ସଲ ମାନେ ଯାଉଛେ, ଅଲ୍ ଇଣ୍ଡିଆ ଯାଉଛେ ପୁରା ଦେଖୁନ୍, କଟକ, ଭୁବନେଶ୍ୱର, ଗୁଜୁରାଟ ସବୁ ଯାଉଛେ ଦେଖୁନ୍। ଦେଖୁନ୍ କେତେ ସାରା ପାର୍ସଲ ସବୁ। ଏନ୍ତା ହିଁ ଭଲ ପାଇବାର ଆମକୁ ଦେଇଥାଉନ୍ ଆଉ ଆଗକେ ବଢେଇ ନଉନ୍। ଭିଡିଓ ଦେଖିକରି ସବ୍ ଅର୍ଡର କରୁଛନ୍? ହଁ, ସବ୍ ଅର୍ଡର କରୁଛନ୍। ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍, ଯାହାକେ ଯେନ୍ କଲେକ୍ସନ ଦରକାର। ଆଉ ଏଇଟା ସବୁବେଲେ ତ ଇନର ଭିଡିଓ ଆସୁଛେ ବୁଧବାର ଦିନ, ଆପଣ ମାନେ ଦେଖିପାରିବେ ଆଉ ବୁକିଂ କରିପାରିବେ। ତାର ବାଦ ଦେଖମା ଆମେ। ମିନି ବୁଟିରୁ ଆବ ଷ୍ଟାର୍ଟିଂ କରିଦେମା ଦେଖୁନ୍। ମିନି ବୁଟି ପାଟ। ଏଇଟା ଖାସ ବିହାଘରିଆର ଲାଗି। ବିହାଘରିଆ ଲାଗି ବହୁତ ସାରା କଲେକ୍ସନ ଆସି ଯାଇଛେ। ଆମର ପାଖେ ଆହୁରି ବି ଷ୍ଟକ୍ ଅଛେ, ଯେତିକି ଦେଖାମୁ ଆହୁରି ବି ଷ୍ଟକ୍ ଅଛେ ଆମର। ହଁ। ଦେଖୁନ୍। ଏଇଟା ଆସିଗଲା ମିନି ବୁଟିର। ଦେଖୁନ୍, ମିନି ବୁଟି ପାଟରେ ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ତାର ଆଞ୍ଚଲଟା ପମକାଇ କାମରେ ଅଛେ ଦେଖୁନ୍। ଏଇଟା ହଉଛି ତାର ବ୍ଲାଉଜ ପିସ୍। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଦେଖୁନ୍, ମିନି ବୁଟି ପାଟରେ ଆସିଯାଇଛେ। ଏତାର ପ୍ରାଇସ୍ କାଣା ରହେବା? ଏଟାର ପ୍ରାଇସ୍ ହଉଛି ମାତ୍ର 6400 ଟଙ୍କା ଦେଖୁନ୍। 6400 ଟଙ୍କାରେ। ଏଇଟା ଦେଖୁନ୍, ତାର କଲର ଅପସନ ମାନେ ଦେଖୁନ୍। ଏଟା ସବୁ କଲର ଅପସନ ରେ ଆସିଯାଉଛି ଦେଖୁନ୍। ଦେଖୁନ୍, ମୁଇଁ ଜୁମ୍ କରିକି ଦେଖେଇ ଦଉଛେ, କଲର ଅପସନ ରେ କେତେ ସାରା କଲର ଆସିଛି। ଯେନ୍ଟା ନେଲେ ବି ଆପଣଙ୍କୁ 6400 ଟଙ୍କା ଲାଗବା ଦେଖୁନ୍। 6400 ଟଙ୍କାରେ। ଦେଖୁନ୍, ମିନି ବୁଟି ମିକ୍ସ ପାଟ ହେ ନା? ହଁ, ମିକ୍ସ ପାଟ। ବାକି ଅରିଜିନାଲ ମିତଲ ପୁରା ସାଇନ୍ ଆଉଛେ। ହଁ, ପୁରା ଅରିଜିନାଲ। ଆପଣ ମାନେ ଜାନି ନାଇଁ ପାରନ୍ କେନ୍ଟା ଅରିଜିନାଲ ଆଉ କେନ୍ଟା ମିକ୍ସ। ମିକ୍ସ ଯେ ପୁରା ଏତେ ବଢିଆ ବଢିଆ କଲର ଆଇଛେ ଦେଖୁନ୍, ଗଦା ଗଦା କଲେକ୍ସନ ମିନି ବୁଟିର। କେତେ ସାରା କଲର ଅପସନ, ଯାହାକେ ଯେନ୍ଟା ଭଲ ଲାଗୁଛେ ଟିକେ ଜଲଦି ଜଲଦି ଖାଲି ବୁକିଂ କରୁନ୍। ଷ୍ଟକ୍ ଆଉଟ ହେଇଗଲେ ଜଣେ ଜଣେ ଆଏସନ୍ ଆମର ପାଖକୁ, ହଁ, ହଁ। ଡିମାଣ୍ଡ କରସନ୍, ବାକି ଏଟା ନାଇଁ ମିଲେ ସେ ଟାଇମ। ହଁ। ଆଉ ଯେନ୍ ମାନକୁ ବି ଚଏସ୍ ଲାଗୁଛେ, ସ୍କ୍ରିନଶଟ ନେଇକି ଆମର ହ୍ୱାଟ୍ସଆପ ନମ୍ବରରେ ପଠେଇ ଦଉନ୍ ଯେ ଆମେ ସାଙ୍ଗେ ସାଙ୍ଗେ ବୁକ୍ କରିଦମୁ। ନାହେଲେ ଷ୍ଟକ୍ ଆଉଟ୍ ହେଇଗଲା, ଏଇଟା ଆଉ ନାଇଁ ମିଲେ। ହଁ। ଆମେ ତ ମିନି ଭିଡିଓର ଭେରାଇଟି ଦେଖିଦେଲା। ଟିକେ ଇ ଧଡ଼ି ସପ୍ଟା ଉପରେ ଟିକେ ଦେଖିଦେମା, ମିକ୍ସ ଉପରେ ଦେଖୁନ୍। ହଁ। ଯେନ୍ଟା ବହୁତ ଡିମାଣ୍ଡରେ ଥିଲା, ଆଉ ବିହାଘରିଆ ଲାଗି ତ ବହୁତ ସୁନ୍ଦର କଲେକ୍ସନ ମାନେ ଆସିଯାଇଛେ ଦେଖୁନ୍। ଏଇଟା ଆସିଗଲା ବାନ୍ଧ ପ୍ୟାଟର୍ନରେ। ବାନ୍ଧ ପ୍ୟାଟର୍ନ ଧଡ଼ି ସପ୍ଟା। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା। ହଁ। ଆଞ୍ଚଲଟା ମେରୁନ କଲର ଅଛେ, ବହୁତ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଏଇଟା ହଉଛେ ଫୁଲ ବଡିଟା ନା? ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 9500 ଟଙ୍କା ଦେଖୁନ୍। 9500 ଟଙ୍କାରେ। ଦେଖୁନ୍, ବିହାଘରିଆ ଲାଗି ଆପଣ ମାନେ ନେଇ ପାରବେ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛେ। ଏଇଟା ଗୋଟେ ଦେଖୁନ୍। ଏଇଟା ସବୁ ଧଡ଼ି ସପ୍ଟା। ଏଇଟା ସବୁ ଧଡ଼ି ସପ୍ଟା ଦେଖୁନ୍। ସେମ୍ ପ୍ରାଇସ୍ ରହୁଛି। ହଁ, ଖାଲି ସିମ୍ପଲ ଗୋଟେ ଗୋଟେ ଦେଖେଇ ଦଉଛୁ ଆପଣ ମାନଙ୍କୁ। ଏଇଟା ବି 9500 ଟଙ୍କା ଲାଗବା। ବେଶୀ ତ ଦେଖାଲେ ଭିଡିଓ ଲଙ୍ଗ ହେଇଯିବା। ଆଉ ଯଦି ଯାହାକି ଯେନ୍ଟା ପସନ୍ଦ ଅଛି, ଫୁଲ ଫଟୋ ମାଗଲେ ବି ମିଳିଯିବା। ମିଳିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି ସେ ଚଉଡ଼ା ବର୍ଡର ଡିଜାଇନରେ ଅଛି ନା? ହଁ। ଆଉ ଆଞ୍ଚଲଟା ଟିକେ ଦେଖିଦେମା ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ଏଇଟା ହଉଛେ ଫୁଲ ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ବି ହଉଛେ ମାତ୍ର 8500 ଟଙ୍କା ଦେଖୁନ୍। ଏଇଟା ବି 8500 ଟଙ୍କାରେ। ନେକ୍ସଟ କଲେକ୍ସନ ଆସିଯାଇଛି ଏଇଟା ବୋଇତ ଡିଜାଇନରେ। ହଁ। ବୋଇତରେ ଏଇଟା ହଉଛେ ତାର ଫୁଲ ଆଞ୍ଚଲଟା ଟିକେ ଦେଖିଦେମା। ଦେଖୁନ୍। ଗ୍ରୀନ କଲରର ଆଞ୍ଚଲ ଅଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ବି ହଉଛେ ମାତ୍ର 8500 ଟଙ୍କା ଦେଖୁନ୍। 8500 ଟଙ୍କାରେ ଆସିଯାଉଛେ। ନେକ୍ସଟ କଲେକ୍ସନଟା ମୟୂର ଡିଜାଇନରେ ନା? ହଁ, ଦେଖୁନ୍। ଖାଲି ୟୁନିକ୍ ପ୍ୟାଟର୍ନ ମାନେ ଆସିଛେ, ବିହାଘରିଆ କଲେକ୍ସନ ବହୁତ ସାରା ଆସିଯାଇଛେ। ହଁ। ଯେନ୍ ମାନେ ଭିଜିଟ କରି ନାଇଁ ପାରବା ଘରକେ, ଅନଲାଇନ ମଗେଇ ଦଉନ୍, ବହୁତ ସୁନ୍ଦର ଲାଗବା। ଏଇଟା ହଉଛେ ଆଞ୍ଚଲଟା ଆଉ ଫୁଲ ବଡିଟା ଟିକେ। ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ବି ହଉଛେ ମାତ୍ର 8500 ଟଙ୍କା ଦେଖୁନ୍। 8500 ଟଙ୍କାରେ ଆସିଯାଉଛେ। ଆମେ ତ ଦେଖିଥିଲା ପିଓର ଉପରେ ନବକୁଠି। ହଁ। ଯେନ୍ଟା ମାଧୁରୀ ଦୀକ୍ଷିତ ପିନ୍ଧିଥିଲେ, ବହୁତ ଡିମାଣ୍ଡରେ ଅଛେ। ଆମର ଦେଖୁନ୍ ମିକ୍ସ ଉପରେ କେତେଟା କଲେକ୍ସନ ଆସିଯାଇଛେ ଦେଖୁନ୍। ନବକୁଠିର। ନବକୁଠିର ଦେଖୁନ୍। ଦେଖୁନ୍, ମିକ୍ସ ଉପରେ ନବକୁଠିର ଏଇଟା ଦେଖିଦେମା। ମିକ୍ସ ପାଟରେ। ଆଉ ଏଇଟା ତ ପୁରା ବଜେଟରେ ପଲେଇ ଆସି ବୋଲି ବହୁତ ଲୋକ ପସନ୍ଦ ବି କରୁଛନ୍। ଆଉ ଏଇଟା ପିନ୍ଧିଲେ ପୁରା ପାଟର ହିଁ ସାଇନିଂ ଆସବା। ଜାନି ନାଇଁ ପାରନ୍ ଯେ ଏଇଟା ମିକ୍ସ ୟା ପାଟ। ହଁ। ଏତାର ବର୍ଡର କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ପ୍ରାଇସ୍ କାଣା ରହେବା ଏଇଟା? ଏତାର ପ୍ରାଇସ୍ ହଉଛେ ମାତ୍ର 9400 ଟଙ୍କା। 9400 ଟଙ୍କା ଦେଖୁନ୍। କେହି କହି ନାଇଁ ପାରନ୍ ଯେ ଏଇଟା ମିକ୍ସ ବୋଲି। ହଁ। ଏଇଟା ସବୁ ହେଇ ପ୍ୟାଟର୍ନରେ ଅଛେ। ହଁ, ଖାଲି କଲର ଅପସନ ମାନେ ଦେଖିଦଉନ୍। କଲର ଅପସନ କେତେଟା ଆସିଯାଇଛି ନବକୁଠିର ଦେଖୁନ୍। ସେମ୍ ପ୍ରାଇସ୍ ରହୁଛେ। ସେମ୍ ପ୍ରାଇସ୍, 9400। 9400 ଟଙ୍କା। ଦେଖୁନ୍, କେତେ ସାରା ନବକୁଠିର ପ୍ୟାଟର୍ନ ଦେଖୁନ୍। 9400 ଟଙ୍କା, ଯେନ୍ଟା ନେବେ। ଯେନ୍ଟା ନେଲେ ବି 9400 ଟଙ୍କାରେ ଆସିଯାଉଛେ। ଦେଖୁନ୍। ତାର ବାଦ ଏଇଟା ପେରେ ପେରେରେ। ଏ ପେରେ ପେରେରେ ଦେଖୁନ୍, କୋଣାର୍କ ପ୍ୟାଟର୍ନଟା ଅଛେ ଏଇଟା ଦେଖୁନ୍। କୋଣାର୍କ ପ୍ୟାଟର୍ନରେ। ଇନେ ଇ ପ୍ୟାଟର୍ନର ତ ଆମନେ ବହୁତ ସାରା କଲର ଅପସନ ରହିଯାଇଛେ ଦେଖୁନ୍। ଷ୍ଟକରେ ଅଛେ ଆମର, ଷ୍ଟକରେ ଅଛେ। ସେ ଷ୍ଟକରେ ଅଛେ ଆମର। ଖାଲି ସିମ୍ପଲ କିଛି କିଛି ଦେଖେଇଦେମା, ଜହ ଦେଖାଲେ ଭିଡିଓ ଲଙ୍ଗ ହେଇଯିବା, ବୁଝଲେ? ସେଥିଲାଗି ଇତାର ପ୍ରାଇସ୍ ହଉଛେ 7000 ଟଙ୍କା ମାତ୍ର। 7000 ଟଙ୍କାରେ। ଆଉ ଏଇଟା ତାର କଲର ଅପସନ। କଲର ଅପସନରେ ଆସିଯାଉଛେ। ସେମ୍ 7000 ଟଙ୍କାରେ। ହଁ। ଆଉ ଯେନ୍ ମାନକୁ ବି ଯେନ୍ଟା ଦରକାର ଆମକୁ କଲ୍ କରବେ, ନା ହେଲେ ମେସେଜ କରବେ ବୋଲେ ଆମେ ଆପଣଙ୍କୁ ଫୁଲ ଫଟୋ ଦେଇଦେମା। ହଁ, ହଁ। ଆଉ ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ରାନୀ କଲର ଆଉ ଗ୍ରୀନ କଲରର କମ୍ବିନେସନରେ ଅଛେ ଦେଖୁନ୍। ଆଉ ତାର ଆଞ୍ଚଲଟା ଏଇଟା। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 8000 ଟଙ୍କା ଦେଖୁନ୍। ଏଇଟା 8000 ଟଙ୍କା। 8000 ଟଙ୍କା ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି ସାଇନିଂ କଲରରେ। ହଁ, ସାଇନିଂ କଲରରେ ଦେଖୁନ୍। ପୁରା ପାଟର ଗ୍ଲେଜ ଆସବା। ଅରିଜିନାଲ ପାଟର ପୁରା। ଅରିଜିନାଲ ପାଟର ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା। ଏଇଟା ହଉଛେ ତାର ଆଞ୍ଚଲଟା। ମୟୂର କାମ ଉପରେ ଅଛେ ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 8000 ଟଙ୍କା। 8000 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ମିକ୍ସ ଉପରେ ଦେଖିଦେଲା, ପିଓର ପାଟ ଉପରେ ଟିକେ ଦେଖିଦେମା। ହଁ, ଏଇଟା ଏସ୍ ଡିଜାଇନ ଉପରେ। ହଁ, ଦେଖୁନ୍। ଦେଖୁନ୍, ଏଇଟା ସବୁବେଲେ ଡିମାଣ୍ଡରେ ଥିସି ନା? ଡିମାଣ୍ଡରେ ଥିସି, ହେଥିଲାଗି ଆମର ନା, ଏଇଟା ଆମର ନିଜର ବୁନେଇ ହେ। ଏଇଟା ନିଜର ବୁନେଇ? ହଁ। ଏଇଟା ହଉଛେ ଆଞ୍ଚଲଟା ଦେଖି। ଯେତ୍କି ପାଟ ଭେରାଇଟି ସବୁ ଆମର ନିଜର ବୁନେଇ। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ଏଇଟା ହଉଛେ ତାର ଫୁଲ ବଡିଟା। ଏଟାର ପ୍ରାଇସ୍ ହଉଛେ ମାତ୍ର 15,000 ଟଙ୍କା ଦେଖୁନ୍। 15,000 ଟଙ୍କାରେ ଏଇଟା ଆସିଯାଉଛେ। ଆମର ନିଜର ବୁନେଇ ଲାଗି ପୁରା ଚିପରୁ ଚିପ୍ ରେଟରେ ହିଁ ଦିଆଯାଉଛେ। କଲର ଅପସନରେ ଆସିଯାଉଛେ। ହଁ, ଦେଖୁନ୍। ଦେଖୁନ୍, ଏଇଟା କଲର ଅପସନରେ ଆସିଯିବା। ଏଇଟା ହଉଛେ ପିସ୍ତା ଗ୍ରୀନରେ ମେହେନ୍ଦି କଲର। ମେହେନ୍ଦି କଲର। ଆଉ ଏଇଟା ଆସିଗଲା, ଦେଖୁନ୍, ଏଇଟା ଅଛେ ସ୍କାଏ କଲର। Sky colour. ଏଇଟା ସବୁ 15,000। ହଁ, ଯେନ୍ଟା ନେଲେ ବି 15,000 ଟଙ୍କା ପଡବା। ଆଉ ଗୋଟେ ଦେଖୁନ୍, କେନ୍ତା ନ୍ୟୁ କଲରଟେ ଅଛି ଦେଖୁନ୍। ଡିମାଣ୍ଡିଂ କଲରଟେ ଅଛି ପୁରା। ବହୁତ ସୁନ୍ଦର ଲାଗୁଛେ ଏଇ କଲରଟା। ଏଇଟା ହଉଛେ ଆଞ୍ଚଲଟା ତାର। ଦେଖୁନ୍, ଏଇଟା ଗୁଟେ ସିଙ୍ଗଲ ପିସ୍ ଅଛେ। ହଁ। ଯେନ୍ ମାନେ ନେବା ଲାଗି ଚାହୁଁଛନ୍, ଅର୍ଡର କରବା ଲାଗି ଚାହୁଁଛନ୍, ଶୀଘ୍ର କରୁନ୍। ଆଉ ପ୍ରାଇସଟା ଏତାର କାଣା ରହବା? ମାତ୍ର 16,000 ଟଙ୍କା ଦେଖୁନ୍। 16,000 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଆଉ ଗୋଟେ ଦେଖୁନ୍। ଏଇଟା ତ ବାହାଘର ଲାଗି ତ ବହୁତ ସୁନ୍ଦର ଲାଗବା। ଏଇଟା ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ଫୁଲ। ଏଇଟା ହଉଛେ ତାର ଫୁଲ ବଡିଟା। ଏଟାର ପ୍ରାଇସ୍ ହଉଛେ ମାତ୍ର 16,000 ଟଙ୍କା। ଦେଖୁନ୍, ବହୁତ ସୁନ୍ଦର କଲର କମ୍ବିନେସନ ରେ ଅଛେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 16,000 ଟଙ୍କା ଦେଖୁନ୍। 16,000 ଟଙ୍କାରେ। ଆଉ ଗୋଟେ କଲର ଦେଖୁନ୍। ଏଇଟା ଗୋଟେ କଲର କମ୍ବିନେସନ। ଏଟାର ପ୍ରାଇସ୍ ବି ହଉଛେ ମାତ୍ର 16,000 ଟଙ୍କା ଦେଖୁନ୍। ସେମ୍ 16,000 ଟଙ୍କାରେ। ଏଇଟା ତାର କଲର ଅପସନ ମାନେ ଦେଖିଦିଅନ୍ତୁ। ଏଇଟା ସବୁ କଲର ଅପସନ ରେ ଆସିଯାଉଛି ନା? ହୁଁ। ସେମ୍ 16,000 ଟଙ୍କା ଏଇଟା। ହଁ। ଯେନ୍ଟା ନେଲେ ବି ଆପଣଙ୍କୁ 16,000 ଟଙ୍କା ପଡବା ଦେଖୁନ୍। ହୁଁ। ଏଇଟା ଗୋଟେ ଆସିଗଲା, ଦେଖିଦଉନ୍। ଏଇଟା ବି 16,000। ସବୁ କଲର ଅପସନ ରେ ଆସିଯାଉଛି। ଏଇଟା ଆମେ ଦେଖମା ହାଫ ଟିସୁ ଉପରେ ଦେଖମା ଦେଖୁନ୍। ହାଫ ଟିସୁ ରେ କେତେଟା କଲେକ୍ସନ ଦେଖିଦେମା। ଆମନ ତ ଜିନା ପାଟ ପୁରା 10 ପ୍ରକାରର କଲେକ୍ସନ ଆଭେଲେବଲ ଅଛେ। ଦେଖିଦଉନ୍, ସେନେ ଆମର ଷ୍ଟକ ରେ ଅଛେ। ଜିନା ପାଟ ଷ୍ଟକ ରେ ଅଛେ। ଏଇଟା ଆମେ ଜିନା ପାଟ ଦେଖମା, ହାଫ ଟିସୁ ରେ ଦେଖମା। ହାଫ ଟିସୁ ରେ? ହଁ। ଏଇଟା ହଉଛେ, ଏଇଟା ସବୁ ତାର କଲର ଅପସନ ମାନେ ବି ମିଲି ଯାଉଛେ? ହଁ, କଲର ଅପସନ ମାନେ ବି ମିଲି ଯାଉଛେ ଦେଖୁନ୍। ଆଞ୍ଚଲଟା ଏଇଟା। ଏଇଟା ହଉଛେ ତାର ଆଞ୍ଚଲଟା, ଆଞ୍ଚଲଟା ବହୁତ ଗ୍ଲେଜ କରୁଛେ ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା। ଇତାର ପ୍ରାଇସ୍ ହଉଛେ ମାତ୍ର 16,000 ଟଙ୍କା ଦେଖୁନ୍। 16,000 ଟଙ୍କାରେ। ଆଉ ଗୋଟେ ଦେଖୁନ୍। ଏଇଟା ତାର କଲର ଅପସନ ଅଛେ। ଦେଖୁନ୍, ଏଇଟା ଅଛେ ପିଚ୍ କଲର ରେ। ହଁ। କେତେ ସୁନ୍ଦର ଲାଗୁଛେ ଦେଖୁନ୍, କଲର ଅପସନ ଏଇଟା ଆପଣଙ୍କୁ ମିଲିଯିବା। ଇତାର ପ୍ରାଇସ୍ ବି ହଉଛେ ମାତ୍ର 16,000 ଟଙ୍କା ଦେଖୁନ୍। ଦେଖୁନ୍। ଏଇଟା ତାର ବାଦ ଆସିଗଲା, ଏଇଟା ଘର ଘର ଡିଜାଇନ ରେ ଅଛି ନା? ହଁ। ଆଉ ଟେରାକୋଟା କାମ ଅଛି ଦେଖୁନ୍। ଏଇଟା ସବୁ ହାଫ ଟିସୁ ରେ? ହଁ, ଏଇଟା ସବୁ ହାଫ ଟିସୁ ରେ। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା କେତେ ବଢିଆ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହଉଛେ ଫୁଲ ବଡି। ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 16,000 ଟଙ୍କା ଦେଖୁନ୍। ଏଇଟା ବି 16,000 ଟଙ୍କାରେ ଆସିଯାଉଛେ। ଆମନେ ଦେଖୁନ୍, କୋଣାର୍କ ପ୍ୟାଟର୍ନ ର ବହୁତ ସାରା କଲେକ୍ସନ ଅଛେ। ଦେଖୁନ୍, ସିମ୍ପଲ ଟିକେ ଦେଖିଦେମା ଦେଖୁନ୍। ହଁ, ହଁ। ଏଇଟା କଲର ବ୍ଲୁ ମିଲିଯିବା ନାଇଁ କି? ହଁ। ଆଉ ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା, ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛେ ପୁରା। ଏଇଟା ଦେଖୁନ୍, ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 19,000 ଟଙ୍କା ଦେଖୁନ୍। 19,000 ଟଙ୍କାରେ ଆସିଯାଉଛେ। ଏଇଟା ହଉଛେ ତାର ଆଉ ଗୋଟେ କଲର ଅପସନ ଦେଖିଦଉନ୍। ଏଇଟା କଲର ଅପସନ ଟା ଦେଖିଦେମା। ଯେନ୍ଟା ବି ଆପଣ ମାନଙ୍କୁ ଚଏସ୍ ଲାଗୁଛେ, ସ୍କ୍ରିନଶଟ ନଉନ୍, ହ୍ୱାଟ୍ସଆପ ରେ ମେସେଜ କରୁନ୍, ମେସେଜ କରି ସାରିଲା ପରେ ଆମେ ପୋଷ୍ଟାଲ ରେ ଆପଣଙ୍କୁ ପଠେଇ ଦମୁ ଦେଖୁନ୍। ଫୁଲ ଫଟୋ ମାଗଲେ ବି ସବୁଥିରେ ମିଲିଯିବା, ନାଇଁ? ମିଲିଯିବା। ଆଉ ପାର୍ସଲ ପହଞ୍ଚିଲା ପର୍ଯ୍ୟନ୍ତ ଆମର ହିଁ ଦାୟିତ୍ୱ ରିସ୍କ ରେ ଥିବା। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା, କଲର କମ୍ବିନେସନ ମସ୍ତ ଲାଗୁଛେ ଏଇଟାର। ଏଇଟା ହଉଛେ ଆଞ୍ଚଲଟା ତାର। ଏଇଟା ହଉଛେ ତାର ଆଞ୍ଚଲଟା। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 19,000 ଟଙ୍କା ଦେଖୁନ୍। 19,000 ଟଙ୍କାରେ ଏଇଟା ଆସିଯାଉଛେ। ସବୁ ବେଷ୍ଟ ବେଷ୍ଟ କଲେକ୍ସନ ହିଁ ଆମେ ବାଛି ବାଛି ହିଁ ଆନସୁଁ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ବି ସବୁ ଏଇଟା ଆସିଯାଉଛେ ହାଫ ଟିସୁରେ। ହାଫ ଟିସୁରେ। ଫୁଲ ଟିସୁ କହିଲେ ବି ମିଲିଯିବା ଇନ? ହଁ, ଫୁଲ ଟିସୁ ବି ମାନେ ଆଭେଲେବଲ ଅଛେ। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା, ଆଞ୍ଚଲଟା ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 18,500 ଟଙ୍କା। 18,500 ଟଙ୍କାରେ ଆସିଯାଉଛେ। ଆଉ ଗୋଟେ ଦେଖୁନ୍। କଲର କମ୍ବିନେସନ ଦେଖୁନ୍ ଆର୍ ଡିଜାଇନ ଦେଖୁନ୍, କେତେ ବଢିଆ ଲାଗୁଛେ ଯେ ଏଇଟା। ଆଉ ଏଇଟା ରାମା ଗ୍ରୀନ ଆଉ ଏଇଟା ଅଛି ପିଙ୍କ କଲର ରେ। ହଁ। ଏଇଟା ହଉଛେ ରାନୀ କଲର। ଆଞ୍ଚଲଟା। ଏଇଟା ହଉଛେ ତାର ଆଞ୍ଚଲଟା। ଏତାର ବ୍ଲାଉଜ ପିସ୍ ର ୱାର୍କ ବାହାରବା। ଓ, ଏଇଟା ବ୍ଲାଉଜ ପିସ୍ ଫୁଲ ୱାର୍କ ଅଛି। ହଁ। ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ନା? ଏଇଟା ହଉଛେ ତାର ଫୁଲ ବଡିଟା। ଆମର ଇନେ ବହୁତ ସାରା ୟୁନିକ୍ ୟୁନିକ୍ ପ୍ୟାଟର୍ନ ରହି, ପାଟ ଉପରେ, କଟନ ଉପରେ ସବୁ ଭେରାଇଟି ମିଲିଯିବା। ବୁଝଲେ? ଏଇଟା ହଉଛେ, ତାର ପ୍ରାଇସ୍ ହଉଛେ ମାତ୍ର 19,000 ଟଙ୍କା ଦେଖୁନ୍। 19,000 ଟଙ୍କାରେ। ଆଉ ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍, ପିଚ୍ କଲର ରେ। ପିଚ୍ କଲର ରେ ଅଛି, ଦେଖୁନ୍। ପିଚ୍ ରେ ଏଇଟା ରାମା ଗ୍ରୀନ ର ଧଡ଼ି ମୁହଁଟା ଥିବା ନା? ହଁ। ଦେଖୁନ୍, ରାମା ଗ୍ରୀନ ର ଧଡ଼ି ମୁହଁ ଅଛି ଏଇଟା। ଏଇଟା ରାମା ଗ୍ରୀନ ନୁହେଁ, ଏଇଟା ସୁମତି କଲର। ହଁ, ହଁ। ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ଫୁଲ ବଡିଟା। ଆଉ ପ୍ରାଇସ୍ ଟା? ପ୍ରାଇସ୍ ହଉଛେ ମାତ୍ର 18,500 ଟଙ୍କା ଦେଖୁନ୍। 18,500 ଟଙ୍କାରେ। ଦେଖୁନ୍, କେତେ ସାରା ଆଜି କଲେକ୍ସନ ଦେଖଲା। ଇନୁ ଆଉ ବି ବହୁତ ସାରା ଆପଣମାନଙ୍କୁ କଲେକ୍ସନ ଦେଖବାର୍ କେ ମିଲିବା। ଆପଣମାନେ ଥରେ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍। ଆମନ ତ ବହୁତ ସାରା କଲେକ୍ସନ ମାନ ଦେଖିଦେଲେ, ଆଉ କିଛି କଲେକ୍ସନ ତ ଦେଖେଇ ହିଁ ନାଇଁ ହେଲା। ସୋ ଭିଡିଓ ଲଙ୍ଗ ହେଇଯିବା। ଆଉ କମେଣ୍ଟ ରେ ଲେଖୁନ୍, ଆଗକେ ଆଉ କେନ୍ତି ଡିଜାଇନ ର ଆଉ କେନ୍ତି ଭେରାଇଟିର ଆମକୁ ଶାଢୀ ଦରକାର, ଆପଣମାନଙ୍କୁ ଶାଢୀ ଦରକାର, ଆମେ ସେ ଟାଇପ ରେ ଆପଣମାନଙ୍କୁ ସୁବିଧାରେ ଯୋଗେଇ ଦେମା। କହୁଛେ ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।